ସଖା, ମାଇଁ ଘରେ ଯେନ୍ତା ଗୁଟେ ଷ୍ଟୋରି ଧରିଥିଲେ ଯେ ଖତମ କଲି। ବେଶ। ମୁଇଁ ବି ହେନ୍ତା ଯେନ୍ ଷ୍ଟୋରିଟା ଧରମି ଖତମ ନାଇଁ କରବାର ତକ ଆଜି ନାଇଁ ଛାଡ଼େ। 11 ଫେର ବାଜୁ। ବରଂ 12 ବି ବାଜିଯିବ। ଆଗୋ ଏରକାର ବନକୁ ଯାଇ ଦେହ ତ୍ୟାଗ କଲି ଗୋ ମାଇ, ମୁଇଁ ଦେହ ତ୍ୟାଗ କଲି ଗୋ ମାଇ। ଭଗବାନ ସୁରେଶ ବନକେ ଗଲେ। ହଁ, ହଁ। ଶିଆଳିଲତା ତଳରେ ଦେହ ତ୍ୟାଗ କରିଥିଲେ। ବୋଲେ ଭଗବାନ ମରିଗଲେ। ମୃତ୍ୟୁବରଣ କରିଥିଲେ। କରିଥିଲେ। ସେ ସମୟର କଥା ଆଗୋ ରସଲତା। ସେ ସମୟର କଥା ଆଗୋ ରସଲତା, ଆଗୋ ରସଲତା। କେହି ତ ନଥିଲେ ଗୋ ମୋର ସାଙ୍ଗର, ମାଇ ଗୋ ମୋର ଗଲାର ହାର। ଭଗବାନଙ୍କର ମୃତ୍ୟୁ ଯେତେବେଲେ ହେଇଥିଲା ବାବୁ, ତାଙ୍କର ସାଙ୍ଗେ କିହେ ନାଇଁ ଥାଇ। ହେଲେ ମାଇ ଘରେ ଆଗୋ ତୁମେ କେଉଁ ବନକୁ ଯାଇ ଦେହ ତ୍ୟାଗ କଲ ଗୋ ମାଇ, ଦେହ ତ୍ୟାଗ କଲ ଗୋ ମାଇ। ମାଇ ଘରେ କେନ୍ ବନକେ ଯାଇଥିଲେ? ଗୋପେ ଦ୍ୱାଦଶ ନନ୍ଦକେ ଦ୍ୱାଦଶଟା ବନ ଅଛି। ବନର ନାଁ କହିବି। ହଁ, ହଁ। ଆଁ? କେନ୍ ବନ ତାଙ୍କର ମୃତ୍ୟୁ ହେଇଛି? ହଁ, ହଁ। ଆଗୋ ତୁମେ କେଉଁ ବନକୁ ଯାଇ ଦେହ ତ୍ୟାଗ କଲ ଗୋ ମାଇ, ଦେହ ତ୍ୟାଗ କଲ ଗୋ ମାଇ। କହିବ ବୁଝାଇ ଆଗୋ ରାଧା ମାଇ, କହିବ ବୁଝାଇ ଆଗୋ ରାଧା ମାଇ, ଆଗୋ ରାଧା ମାଇ। କିଏ ରହିଥିଲା ଗୋ ତୁମର ସଙ୍ଗର, ମାଇ ଗୋ ମୋର ଗଲାର ହାର। ସଖା, ଆଗୋ କହିଦେବ ଠିକ ଠିକ। ଶୁଣିବେଟି ଜ୍ଞାନୀ ପଣ୍ଡିତ ଗୋ, ଶୁଣିବେଟି ସଭାର ଲୋକ। ପୁରାଣରୁ ସହି ତୁମେ ଦେବ କହି, ପୁରାଣରୁ ସହି ତୁମେ ଦେବ କହି ଗୋ, ତୁମେ ଦେବ କହି। ସୁଦୟାର ବେଟା ଗୋ ଜଳଇ କର, ମାଇ ଗୋ ମୋର ଗଲାର ହାର। ସଖା, ତ ମାଇ ଘରେ କେନ୍ ବନରେ ଦେହ ତ୍ୟାଗ କରିଥିଲେ? ତାଙ୍କର ଦେହ ତ୍ୟାଗ ହେଲା ବେଲକେ, ହଁ, ହଁ। ମୃତ୍ୟୁ ହେଲା ସମୟରେ ତାଙ୍କର ପାଖେ କିଏ ଥିଲା? ହଁ, କିଏ। ତାଙ୍କର ନାଁଟା କହେବି? କିଏ ଥିଲା ବୋଲେ ଗଲେ କହେବ, ନେଇ ଥାଇ ବୋଲେ ଗଲେ କହେବ। ହଁ। ବନର ନାଁ କହେବି, କେନ୍ ପୁରାଣରେ ଅଛି କହେବି? ଦେଖେଇ ନାଇଁ ହେବ, ବିଲେଇ ଯେ ମୁଁ ବ। ଜେନାଲେ ବହୁ। ୱା, ୱା। କେନ୍ ପୁରାଣରେ ଅଛେ ଯେ ବାବୁ ଘରକେ ବୁଝେଇ କରି ପରେ କହିନିଅ। ନନିଲା। ହଁ। ବାବୁ ବୋଲେ, ହଁ। ମୁଇଁ ତ ସୁରସ ବନେ ଶାଲିଲତା ତଲେ ମରିଗଲି। ହଁ। ମୋର୍ ସାଙ୍ଗେ କେହେ ନାଇଁ ଥାଇ। ହଁ। ତୁମେ ଯାଇକରି କେନ୍ ବନେ ମଲ? ତୁମର୍ ସାଙ୍ଗେ କିଏ ଥିଲା କି ନାଇଁ ଥାଇ? ହଁ। ଥିଲା ବୋଇଲେ ବି କହିଦେବ ତାର୍ ନାଁ, ହଁ। ନାଇଁ ଥାଇ ବୋଇଲେ ବି କହିଦେବ। ହଁ। ଆର୍ କେନ୍ ବନେ ଯାଇକରି ମରିଥିଲ? ହଁ, ହଁ। ଏଟା କେନ୍ ପୁରାଣରେ ଅଛେ ବୋଲଛନ୍। ହଁ। ନନି, ହଁ ଲୋ। ବୋଇଲେ ଶୁନୁଥ ବୋଲ। ଆସୁ। କଲା କାହ୍ନୁ ବୋଲେ ସୁନା ବନମାଳୀ। ଛାଡ଼ି ଦେ। କଲା କାହ୍ନୁ ବୋଲେ ସୁନା ବନମାଳୀ। ଯାହା ପଚାରିଲ ମତେ ସଭାରେ କହେମି ଖୁଲି। ଆରେ ଯାହା ପଚାରିଲ ମତେ ସଭାରେ କହେମି ଖୁଲି। କଲା କାହ୍ନୁ ବୋଲେ ସୁନା ବନମାଳୀ। ବାବୁ କାଣା କରିଥିଲେ ଯେ ଆଘ କହିଦେମା। ହଏ। ତାପରେ ଆମରଟା ଆମେ ପଛେ କହିଦେମା। ହଁ ର। ନନୀ, ହଁ। ଆରେ ଗୋପପୁରେ 8 ବର୍ଷ। ଆଚ୍ଛା। ଏ ତମେ ଗୋପୀ ସଙ୍ଗେ କଲ ରାସ। ଆର୍ ଗୋପପୁରେ 8 ବର୍ଷ। ଏ ତମେ ଗୋପୀ ସଙ୍ଗେ କଲ ରାସ। ଆର୍ କଂସକୁ ବିନାଶ କରି ମାତା ପିତାକୁ ଶଙ୍କୁଲେ। ନନୀ ଲୋ, ବାବୁର ମଥୁରାନ 6 ବରଷ ରହିଥିଲେ। ଜରାସଣ୍ଢ ଛାଡ଼ିଦେଲା ଯେ, ହଁ। ଯାଇକରି ବାବୁ ଦ୍ୱାରିକାରେ ରହିଥିଲେ। ହଁ। ଆଗକେ କାଣା ହେଇଛେ ଜାନିଛ? ଆଗୋ ଦାନବକୁ କଲ ନାଶ। ବାବୁ ଗୋ ପୃଥିବୀ ହେଲା ଉଶ୍ୱାସ। ଆର୍ ଦାନବକୁ କଲ ନାଶ। ବାବୁ ଗୋ ପୃଥିବୀ ହେଲା ଉଶ୍ୱାସ। ମୁଇଁ ସ୍ୱର୍ଗପୁର ଯିମି ବୋଲି ନାରଦକୁ ଡାକିଥିଲି। ମୁଇଁ ସ୍ୱର୍ଗପୁର ଯିମି ବୋଲି ନାରଦକୁ ଡାକିଥିଲି। କଲା କାହ୍ନୁ ପରେ ସୁନା ବନମାଳୀ। ନନୀ ଲୋ, ବାବୁ ଯେତେବେଲେ ଦାନବ କୁଲକେ ବିନାଶ କରିଦେସନ୍, ପୃଥିବୀଟା ଉଶ୍ୱାସ ହେଇଯାଏସି। ଯେତେବେଲେ ପୃଥିବୀଟା ଉଶ୍ୱାସ ହେଇଯାଏସି, ମୁଇଁ ସ୍ୱର୍ଗପୁର ଯିମି ବୋଲିକରି ନାରଦକେ ଡାକିଥିଲି। ଇ ଜାଗାରେ କାଣା ହେଇଛେ ଜାନିଛ? କାଣା ହେଇଛେ? ଆଗୋ ନାରଦ ଦ୍ୱାରିକା ଗଲେ, ବାବୁ ଗୋ ତମକୁ ଡାକି ଆଣିଲେ। ଆରେ ନାରଦ ଦ୍ୱାରିକା ଗଲେ, ବାବୁ ଗୋ ତୁମକୁ ଡାକି ଆଣିଲେ। ଆମେ ଦୁହେଁ ଗଲୁ ବୃନ୍ଦାବନ, ସେ କଥା କହୁଛେ ଖୁଲି। ଆମେ ଦୁହେଁ ଗଲୁ ବୃନ୍ଦାବନ, ସେ କଥା କହୁଛେ ଖୁଲି। କଲା କାହ୍ନୁର ସୁନା ବନମାଳୀ। ନନୀ ଲୋ, ନାରଦ ଦ୍ୱାରିକାକେ ଗଲେ, ବାବୁକେ ଡାକି ଆନଲେ। ଯେତେବେଲେ ବାବୁକେ ଡାକି ଆନଲେ, ଆମେ ବାବୁ ସାଙ୍ଗେ ଦୁଇ ଜଣ ହେଇକରି ବୃନ୍ଦାବନକେ ଗଲୁ। ସେଇ ବୃନ୍ଦାବନରେ କାଣା ହେଇଛେ ଜାନିଛ? କାଣା ହେଇଛେ? ଆଗୋ ମୁଁ ବଇଲି ବ୍ରହ୍ମରାଶି। ବାବୁ ଗୋ ବୟ ତୁମର ମୋହନ ବଂଶୀ। ଆରେ ମୁଁ ବଇଲି ବ୍ରହ୍ମରାଶି। ବାବୁ ଗୋ ବୟ ତୁମର ମୋହନ ବଂଶୀ। ଆରେ ତୁମର କୁଲେ ଶୋଇ କରି ଶୁଣୁଥିବି ମୁଇଁ ଖାଲି। ଆରେ ତୁମର କୁଲେ ଶୋଇ କରି ଶୁଣୁଥିବି ମୁଇଁ ଖାଲି। କଲା କାହ୍ନୁର ସୁନା ବନମାଳୀ। ନନୀ ଲୋ, ଯେତେବେଲେ ବାବୁ ସାଙ୍ଗେ ବୃନ୍ଦାବନକେ ଦୁଇ ଜଣ ହେଇକରି ଆସୁଁ, ବାବୁକେ ମୁଇଁ କାଣା ବଲସି ଜାନିଛ? ହେ ପ୍ରଭୁ, ତୁମର ମୋହନ ବଂଶୀ ବଜାଇ ଦିଅ ଯେ, ମତେ ଶୁନବାର ଲାଗି ଇଚ୍ଛା ଲାଗୁଛେ। ମୁଇଁ ତୁମର କୁଲେ ଶୁଇକରି ସେ ମୋହନ ବଂଶୀକେ ଶୁନମି ବଲି। ନନୀ, ଯେତେବେଲେ ବାବୁ ମୋହନ ବଂଶୀ ବଜାଇ ଦେଲେ, କାଣା ହେଲା ଜାନିଛ? ଆଗୋ ତୁମର କୁଲେ ମୋର ମରଣ। ହୋଇଥିଲା ଗୋ ମୋହନ। ଆର୍ ତୁମର କୁଲେ ମୋର ମରଣ। ଆର୍ ହୋଇଥିଲା ଗୋ ମୋହନ। ଆର୍ ମନ ଏଠୁ ଲେଖେ ପୁରାଣ ମାନକୁ ଖୋଲି। ଆର୍ ଅଧମ ଏଠୁ ଲେଖେ ପୁରାଣ ମାନକୁ ଖୋଲି, କଲା କାହ୍ନୁ ବରଷଣା ବନମାଳୀ। ନନୀ ଲୋ, ହଁ ଲୋ। ଯେତେବେଲେ ବାବୁ ମୋହନ ବଂଶୀ ବଜେଇ ଦେଲେ, ହଁ। ବାବୁର କୁଲେ ଶୁଇ କରି ସେ ମୋହନ ବଂଶୀ ଶୁନି ଶୁନି କରି ମୁଇଁ ବାବୁର କୁଲେ ଦେହ ତ୍ୟାଗ କରିଦେଲି। ହଁ। ନନୀ, ହଁ ଲୋ। ବାବୁ ଭାବଲେ ଯେ ରାଧା ମୋର୍ କୁଲେ ଶୁଇଛନ୍ ବୋଲି। ହଁ, ହଁ। ବାବୁ ବି ମୋର୍ ମଜା ଜାନି ନାଇଁ ପାରଲେ। ହଁ। ହେଲେ ମୁଇଁ ବାବୁର କୁଲେ ମରି ସାରିଥିଲି ନ। ହଁ। ନନୀ, ହଁ ଲୋ। ମୋର୍ ମଲା ବେଲକେ ମୁଇଁ ବାବୁର କୁଲେ ଏକା ମରିଛେଁ। ହଁ। ମୋର୍ ମଲା ବେଲକେ ବାବୁ ଥିଲେ। ହଁ। ମୁଇଁ ବୃନ୍ଦାବନରେ ଏକା ମରିଛେଁ। ହଁ। ମୁଇଁ ଆର୍ କାହିଁ ନାଇଁ ମରି, ମୁଇଁ ବୃନ୍ଦାବନରେ ମରିଛେଁ। ତମର ଭାଗ୍ୟରୁ ଭାଗ୍ୟ ନାଇଁ ଗୋ ମା। ଏଟା ହରିବଂଶରେ ଅଛେ, ହଁ। ଷଷ୍ଠ ଖଣ୍ଡରେ ଅଛେ। ହଁ, ହଁ। ଖୁଜଲେ ପାଇବ, ଯଦି ନାଇଁ ପାଇବ ବୋଲେ ଆମର ଅଇଁଠୁ ଗୁରୁ ନିକେ ଛକର ମାଲକେ ଯିବ ଯେ ଆନବ ବୋଲ। ଆନବ। ହେଲା କେଁ ପତ୍ର ତ? କେନା ଗୋ ବାବୁ? କାଣା ହେଲା? ହେଲା କେଁ? କାଣା ହେବା? ଯେନ୍ଟା ପଚରାଇଥିଲ ହେଟା ହେଲା କେଁ? ଏଛିନ୍ ହେଇପାରିବ ନାଇଁ। ଯେନ୍ଟା ପଚରାଇଥିଲ ସିନା ହେଲା, ହେଟା ଆର୍ ଅଛେ ତାଲି। ଆର୍ କାଣା ପଚରାବ ବୋଲେ ପଚରା ବୋଲ। ପଚରାଉଛ ଯେ ପଚରା, ସକାଲ ପାଇଲା ନା। ଦ୍ୱାପର ଯୁଗେ ସିନା ବୃନ୍ଦାବନରେ କୃଷ୍ଣଙ୍କର କୋଲରେ ମୃତ୍ୟୁବରଣ ତୁମର ହେଲା। ହଁ। ଦ୍ୱାପର ପରେ କାଣା ଆସି ବାବୁ? ଦ୍ୱାପର ଯୁଗ ପରେ ଆଗୋ କହ ମତେ କଲିର ଉତ୍ପତ୍ତି, କହ ମତେ କଲିର ଉତ୍ପତ୍ତି ଗୋ ମାଇ, ମୌନାବତୀ ଗୋ ମାଇ, ମୌନାବତୀ। କଲିରେ ହେଲା ଉତ୍ପତ୍ତି, କାହା ଗର୍ଭୁ ରସବତୀ ଗୋ, କାହା ଗର୍ଭୁ ରସବତୀ। କଲିରେ ହେଲା ଉତ୍ପତ୍ତି, କାହା ଗର୍ଭୁ ରସବତୀ ଗୋ, କାହା ଗର୍ଭୁ ରସବତୀ। କହ କିଏ ତୋର ମାତା ଅଟନ୍ତି, କହ କିଏ ତୋର ମାତା ଅଟନ୍ତି ଗୋ ମାଇ, ମୌନାବତୀ ଗୋ ମାଉସୀ ପାଚେ ଲାଲତୀ। ସଖା, କେଉଁ ଦ୍ରବ୍ୟ ଧରି କରି ନାଭି କାଟିଲେ ତୁମରି ଗୋ, ନାଭି କାଟିଲେ ତୁମରି। କେଉଁ ଦ୍ରବ୍ୟ ଧରି କରି ନାଭି କାଟିଲେ ତୁମରି ଗୋ, ନାଭି କାଟିଲେ ତୁମରି। କହ କିଏ ତୋର ପିତା ଅଟନ୍ତି, କହ କିଏ ତୋର ପିତା ଅଟନ୍ତି ଗୋ ମାଇ, ମୌନାବତୀ ଗୋ ମାଇ, ମୌନାବତୀ। ସଖା, ତିନି ଯୁଗ ଗଲା ବିତି, ତୁମେ ମୋର ଜୀବନ ସାଥୀ ଗୋ, ତୁମେ ମୋର ଜୀବନ ସାଥୀ। ତିନି ଯୁଗ ଗଲା ବିତି, ତୁମେ ମୋର ଜୀବନ ସାଥୀ ଗୋ, ତୁମେ ମୋର ଜୀବନ ସାଥୀ। କଲି ଯୁଗ ରହିଲ କେଉଁଠି, କଲି ଯୁଗ ରହିଲ କେଉଁଠି ଗୋ ମାଇ, ମୌନାବତୀ ଗୋ ମାଇ, ମୌନାବତୀ। ସଖା, କେଉଁ ପୁରାଣରେ ଅଛି? ଲାଗୁଛି। ଆଚ୍ଛା। କହ ସନ୍ଦେହ ଲାଗୁଛି ଗୋ, କହ ସନ୍ଦେହ ଲାଗୁଛି। କେଉଁ ପୁରାଣରେ ଅଛି, କହ ସନ୍ଦେହ ଲାଗୁଛି ଗୋ, କହ ସନ୍ଦେହ ଲାଗୁଛି। ମୂର୍ଖ ଅଏଁଠୁର କରାମତି, ମୂର୍ଖ ଅଏଁଠୁର କରାମତି ଗୋ ମାଇ, ମଉନାବତୀ ଗୋ ମାଇ, ମଉନାବତୀ। ସଖା, ତ ମାଇ ଘରକେ କହ, କଲି ଯୁଗ ତୁମେ କେନ୍ ଗାଁ ନେ, କେନ୍ ରୂପରେ ଜନ୍ମ ହେଲ? ଜନ୍ମ ହେଇଥିଲ। କାର ଗର୍ଭରେ ଜନ୍ମ ହେଲ? ତୁମର ମାର ନା କହେବ? ତୁମର ବାବାର ନା କହେବ? ବାବାର ନା କହେବ? ନାଭି କାଏଁଥି କାଟିଥିଲେ କହେବ? କେନ୍ ଅସ୍ତ୍ର ଥି? ହଁ। ଆର୍ କାଣା ଖାଇଥିଲେ କହେବ? ଆଁ? ହଁ, ହଁ। ତିନି ଯୁଗ ତ ବିତିଗଲା, ସତ୍ୟ, ତ୍ରେତା, ଦ୍ୱାପର। ହଁ, ହଁ। ତୁମେ ତ ଯୁଗେ ଯୁଗେ ମୋର ସାଙ୍ଗେ ଥିଲ। ହେଲେ କଲି ଯୁଗରେ କେନ୍ ଜାଗାନେ ଥିଲ ଯେ? ଆଦି ଅନ୍ତ। ଆଦି ଅନ୍ତ ମୁଇଁ ନାଇଁ ପାଇ ପାରିଲି। କେନ୍ ପୁରାଣ ଥି ଅଛି? କହିଦେଲେ ମୁଇଁ ବି ଇଟା ମୋର ରାଧା ମାଇ ବୋଲିକରି ବିଶ୍ୱାସ କରମି। ନେନ୍ଦ୍ରେଲା, what it is, ମାକଡ଼ ଗୀତ। ଜେନାଲେ ବହୁ। ଓ, ଓ। ଇଟା କେନ୍ ପୁରାଣରେ ଅଛେ ଯେ ବାବୁ ଘରେ ପଚରଉଛନ୍, କହିଦବ। ନନୀ। ହଁ ଲୋ। ବାବୁ କଲି ଯୁଗର କଥା ପଚରେଛନ୍। ହଏ, ହଏ। ନନୀ ଲୋ। ହଁ ଲୋ। ଦ୍ୱାପର ଯୁଗରେ ତ ବୃନ୍ଦାବନରେ ମରିଗଲ। ହଁ, ହଁ। ନନୀ। ହଁ ଲୋ। ଇ କଲି ଯୁଗରେ ତୁମେ କେନ୍ ରୂପେ ଜନମ ହେଇଛ? ହଏ। ତୁମର ମା ବାପା ନାଁ କାଣା? ହଁ, ହଁ। ତୁମର ନାଭି କେନ୍ ଅସ୍ତ୍ରରେ କଟା ହେଇଥିଲା? ହଏ। ତୁମେ କାଣା ଖାଇଥିଲ? ହଏ ଲୋ। ଏଇଟା କେନ୍ ପୁରାଣରେ ଅଛି ବୋଲଛ? ହଁ। ନନୀ। ହଁ ଲୋ। ମା ବୋଇଲେ ଶୁଣୁଥ ବୋଲ। ଆସୁ, ଆସୁ। ଶୁଣ ମୋର କଲିର ଉତ୍ପତ୍ତି। ହଁ, ହଁ। ଆର ଶୁଣ ମୋର କଲିର ଉତ୍ପତ୍ତି ଗୋ କାହ୍ନୁ ଶ୍ରୀପତି। ଶୁଣ ମୋର କଲିର ଉତ୍ପତ୍ତି। ମୁଇଁ ଯେଉଁ ରୂପେ ଜନମିଲି ଆସି ଧରା ପୃଥ୍ୱୀ। ମୁଇଁ ଯେଉଁ ରୂପେ ଜନମିଲି ଆସି ଧରା ପୃଥ୍ୱୀ ଗୋ କାହ୍ନୁ ଶ୍ରୀପତି। ଶୁଣ ମୋର କଲିର ଉତ୍ପତ୍ତି। ନନୀ ଲୋ, ଆରେ ସ୍ୱାମୀ ପଠାଇଲେ ମତେ ଏ ମୁଇଁ ତ ଜନ୍ମିଲି ଧରାରେ ସତେ। ଆରେ ସ୍ୱାମୀ ପଠାଇଲେ ମତେ, ଏ ମୁଇଁ ତ ଜନ୍ମିଲି ଧରାରେ ସତେ। ଅତି କ୍ଷୁଦ୍ର ରୂପେ ମୁଇଁ ପଦ୍ମପତ୍ରେ ଥିଲି କ୍ଷିତି। ଆର୍ ଅତି କ୍ଷୁଦ୍ର ରୂପେ ମୁଇଁ ପଦ୍ମପତ୍ରେ ଥିଲି କ୍ଷିତି। ଶୁଣ ମୋର କଲିର ଉତ୍ପତ୍ତି। ନନୀ ଲୋ, ମୋର୍ ସ୍ୱାମୀ ମତେ ପଠେଇଥିଲେ ଧରା ପୃଥିବୀକେ ଜନମ ହେଇ ବୋଲି କରି। ହଁ। ନନୀ, ଇ ବାବୁ ନିଜେ ମତେ ପଠେଇଥିଲେ। ବାବୁ। ଧରା ପୃଥିବୀକେ ଯେ ଜନମ ହେଇ ବୋଲି କରି। ହଁ। ଯେତେବେଲେ ମୁଇଁ ଧରା ପୃଥିବୀରେ ଜନମ ହେଲି, ହଁ। ନନୀ, ମୁଇଁ ଭୀମ ଭୋଇ ରୂପେ ଜନମ ହେଲି। ହଁ। ମୁଇଁ ଭୀମ ଭୋଇ ରୂପେ ଜନମ ହେଲି ଯେ, ହଁ। ସେଇ ପଦ୍ମବନର ସେଇ ପଦ୍ମପତ୍ରରେ ଛୋଟ ଛୁଆଟେ ହେଇକରି ଖେଲୁଥିଲି। ହଁ। ଇ ଜାଗାରେ କାଣା ହେଇଛେ ଜାନିଛ? କାଣା ହେଇଛେ? ଆଗୋ ଧନେଶ୍ୱର ଦେଖି ମତେ ବାବୁ ଗୋ ଗୃହକୁ ନେଲେ ତୁରିତେ। ଆର୍ ଧନେଶ୍ୱର ଦେଖି ମତେ ବାବୁ ଗୋ ଗୃହକୁ ନେଲେ ତୁରିତେ। ଆର୍ ସତ୍ୟବତୀ ମୋର ମାତା କୂଳେ ଧରିଲେ ଝଟତି। ଆର୍ ସତ୍ୟବତୀ ମୋର ମାତା କୂଳେ ଧରିଲେ ଝଟତି। ଶୁଣ ମୋର କଲିର ଉତ୍ପତ୍ତି। ନନୀ ଲୋ, ଯେତେବେଲେ ମୁଇଁ ଜନମ ହେଲି, ମୁଇଁ କନ୍ଧଗଣନୁ ଜନମ ହେଲି। ନନୀ, ହଁ। ମୋର ପିତା ନାଁ ହଉଛେ ଧନେଶ୍ୱର ଭୋଇ, ହଁ। ମୋର ମାତା ନାଁ ହଉଛେ ସତ୍ୟବତୀ ଭୋଇ। ହଁ। ନନୀ, ହଁ ନା। ସେନ ମୋର ଧନେଶ୍ୱର ପିତା ସେଇ ପଦ୍ମବନକେ ଯାଇକରି, ହଁ, ହଁ। ସେଇ ପଦ୍ମପତ୍ରରୁ ମତେ ପାଛୋଟି କରି ଆନିକରି, ହଁ। ନେଇକରି ମୋର ସତ୍ୟବତୀ ମାତାକେ ଦେଇଦେସନ୍। ହଁ। ଯେ ମୋର ସତ୍ୟବତୀ ମାତା ମତେ ଟୋପ କରି କୁଲେ ଧରସନ୍। ହଁ। ନନୀ, ହଁ ନା। ତମ ନାଭିକେ ନସ୍ତରରେ କଟା ହେଇଛେ ବୋଲୁଛନ୍। ବେଲେ ଶୁଣୁଥ ବଲ। ଶୁଣୁଥ। ଆର ସୁବର୍ଣ୍ଣ କଟାରି ଧରି ଏ ମୋର ତ ନାଭି କାଟିଲେ ଶ୍ରୀ ହରି। ଆର ସୁବର୍ଣ୍ଣ କଟାରି ଧରି ଏ ମୋର ତ ନାଭି କାଟିଲେ ଶ୍ରୀ ହରି। ଆର କ୍ଷୀର ନ ପାଇ କାନ୍ଦଇ ମୁଇଁ ଝଟତି ଝଟତି। ଆରେ କ୍ଷୀର ନ ପାଇ କାନ୍ଦଇ ମୁଇଁ ଝଟତି ଝଟତି, ଶୁଣ ମୋର କଳିର ଉତ୍ପତ୍ତି। ନନୀ ଲୋ, ହଁ ଲୋ। ଯେତେବେଲେ ସୁବର୍ଣ୍ଣ ଚକ୍ରେ ମୋ ନାଭିକେ କାଟିଦେସନ୍, ହଏ, ହଏ। ସେନ ମୁଇଁ କ୍ଷୀର୍ ନାଇଁ ପାଇକରି, ହଁ। କେତେ କେତେ କାନ୍ଦି ବସି। ହଁ। ଯେ ସେ କାନ୍ଦିକେ ମୋର୍ ମାତା ସହି ନାଇଁ ପାରସନ୍। ହଁ। କାଣା କରସନ୍ ଜାନିଛ? କାଣା କରସନ୍? ଆଗୋ ମୋର୍ ମାତା ସହି ନ ପାରି ବାବୁ ଗୋ ଧର୍ମକୁ କଲେ ଗୁହାରି। ମୋର୍ ମାତା ସହି ନ ପାରି ବାବୁ ଗୋ ଧର୍ମକୁ କଲେ ଗୁହାରି। ସ୍ତନେ କ୍ଷୀର ବାହାରିଲା, ହାୟ ମନ କରି ଶାନ୍ତି। ସ୍ତନେ କ୍ଷୀର ବାହାରିଲା, ହାୟ ମନ କରି ଶାନ୍ତି। ଶୁଣ ମୋର କଳିର ଉତ୍ପତ୍ତି। ନନୀ ଲୋ, ହଁ ଲୋ। ମୋର୍ କାନ୍ଦିକେ ମୋର୍ ମାତା ସହି ନାଇଁ ପାରସନ୍। ହଁ ଲୋ। ଧର୍ମ ଦେବତାକେ ଗୁହାରି କରସନ୍। ହଁ। ଯେତେବେଲେ ଧର୍ମ ଦେବତାକେ ଗୁହାରି କରସନ୍, ହଁ। ମୋର୍ ମାତାର ସ୍ତନରେ ଯେତେବେଲେ କ୍ଷୀର ହେଲା, ହଁ। ସେ କ୍ଷୀରକେ ମୁଇଁ ପାନ କରିଛେଁ। ହଁ ଲୋ। ବାବୁ ବୋଲଛନ୍, କେନ୍ ପୁରାଣରେ ଅଛେ ବୋଲଥିଲେ। ହଁ ଲୋ। ହଏ ଗୋ, ଆଗୋ ଲେଖ ପୁରାଣ ଦେଖ। ବାବୁ ଗୋ ଲେଖ ଏଠୁ ମୂର୍ଖ। ଅଲେଖ ପୁରାଣ ଦେଖ। ବାବୁ ଗୋ ଲେଖ ଏଠୁ ମୂର୍ଖ। 91 ପୃଷ୍ଠା ଫାଡ଼ ମନ କରି ଶାନ୍ତି। ଆର୍ 91 ପୃଷ୍ଠା ଫାଡ଼ ମନ କରି ଶାନ୍ତି ଗୋ କାହ୍ନୁ ଶ୍ରୀପତି। ଶୁଣ ମୋର କଳିର ଉତ୍ପତ୍ତି। ନନୀ ଲୋ, ହଁ ଲୋ। ଅଲେଖ ପୁରାଣରେ ଅଛେ, ହଏ। 91 ପୃଷ୍ଠାରେ ଅଛେ। ହଁ। ଖୁଜିଲେ ପାଇବ। ହଏ। ଯଦି ନାଇଁ ପାଇବ ବୋଲେ ଆମର ଏଠୁ ଗୁରୁ ନିକେ ଛୁକୁରମାଲକେ ଯିବ ଯେ ଆନବ ବୋଲ। ହଏ। ନନୀ, ହଁ। ବାବୁ କାଣା ବୋଲିଥିଲେ ଜାନିଛ? ହଁ। ତିନି ଯୁଗ ଗଲା ବିତି ତୁମେ ମୋର ଜୀବନର ସାଥୀ ବୋଲିଥିଲେ। ହଏ। ନନୀ ଲୋ, ହଁ। ସତ୍ୟ ଯୁଗରେ ମୁଇଁ ଲକ୍ଷ୍ମୀ ହେଇଥିଲି, ହଁ। ସତ୍ୟ ତ୍ରେତୟା ଯୁଗରେ ମୁଇଁ ସୀତା ହେଇଥିଲି, ହଁ। ଦ୍ୱାପର ଯୁଗରେ ମୁଇଁ ରାଧା ହେଇଥିଲି। ଇ କଲି ଯୁଗେ ତୁମେ କେନ ଲୁକି କରି ଅଛ ବୋଲଛନ୍। ହଁ। ନନୀ, ଇ କଲି ଯୁଗରେ ମୁଇଁ ଭୀମ ଭୋଇ ରୂପେ ଜନମ ହେଇଥିଲି। ହଁ। ନନୀ, ହଁ। ଇ କଲି ଯୁଗରେ ମୁଇଁ ଭୀମ ଭୋଇ ରୂପେ ଜନମ ହେଇଥିଲି। କାଙ୍କଣ ନଗରରେ ଆମେ ଦୁହେଁ ଭେଟ ପଡ଼ିଥିଲୁ। ହଁ। କେନ୍ ଜାଗାରେ ମୋର୍ ଠାନେ ଭେଟ ପଡ଼ିଥିଲେ ବୋଲିଥିଲେ। ହଁ। ନନୀ, କାଙ୍କଣ ନଗରରେ ଆମେ ଦୁହେଁ ଭେଟ ପଡ଼ିଥିଲୁ। ହଁ, ହଁ। ଇ କଲି ଯୁଗେ ଚାରି ଯୁଗେ ମୁଇଁ ବାବୁର ସାଙ୍ଗେ ସାଙ୍ଗେ ଅଛେଁ। ହଁ। ବାବୁ ତିନି ଯୁଗେ ମୋର୍ ସାଙ୍ଗେ ଥିଲ, କଲି ଯୁଗେ କେନ ରହିଥିଲ ବୋଲଛନ୍। ହଁ, ହଁ। ଚାରି ଯୁଗେ ମୁଇଁ ବାବୁର ସାଙ୍ଗେ ଅଛେଁ। ହଁ, ହଁ। ଇଟା ଅଲେଖ ପୁରାଣରେ ଅଛେ, ହଁ। 91 ପୃଷ୍ଠାରେ ଅଛେ। ହଁ। ଖୁଜଲେ ପାଇବ, ଯଦି ନାଇଁ ପାଇବ, ଆମର ଏଠୁ ଗୁରୁ ନିକେ ଯିବ ଯେ ଆନବ ବୋଲ। ଆନବ। ହେଲା କାଁ ପଚରା ତ? ଜେନା ଗୋ ବାବୁ। କାଁ ହେଲା? ଯେନ୍ଟା ପଚରେଇଥିଲ ହେଟା ହେଲା କାଁ? ନାଇଁ ହେବାର ତାଲି। ନାଇଁ ହେବାର। କାଣା ହେଲା? କାଣା ହେଲା? କାଣା ହେବା? ଯେନ୍ଟା ପଚରେଇଥିଲ ହେଟା ହେଲା କାଁ? କଲି ଯୁଗରେ ଭୀମ ଭୋଇ ରୂପରେ ତୁମେ ପଦ୍ମ ବନରେ ପଦ୍ମ ଘରେ ଜନ୍ମ ହେଇଥିଲ। ହଁ। ସତ୍ୟବତୀ ହେଲେ ତୁମର ମାତା, ଧନେଶ୍ୱର ହେଲେ ତୁମର ପିତା। ସଖା, ହେ ଭୀମ ଭୋଇର କଥା ଫେର ପଚରାମି। କାଣା ପଚରାବ ଯେ ପଚର? ନାଇଁ, ନାଇଁ, ତମରଟା ସେମିତି ଯେ। ହେଲେ ସକାଳ ପାଇଲା ନ ଯ। ସଖା, ହେ ଭୀମ ଭୋଇର କଥା ଫେର ପଚରାମା। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ଶ୍ରୀମତୀ, ଭୀମ ଭୋଇ ଯେ ପୁରୁଷ ଅଟନ୍ତି। ସଖା, ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ଶ୍ରୀମତୀ, ଭୀମ ଭୋଇ ଯେ ପୁରୁଷ ଅଟନ୍ତି, ଆଗୋ ସ୍ତ୍ରୀ ହେଲେ କେଉଁ ପରି? ଆର ଅପମାନ କଥା ସଭାରେ କହୁଛ, ଆଗୋ ଅପମାନ କଥା ସଭାରେ କହୁଛ। ପୁରାଣ ଦିଅ ବୁଝାଇ ରସବତୀ, ପୁରାଣ ଦିଅ ବୁଝାଇ। ପ୍ରଶ୍ନ ବୁଝିପାରିଲ? ଭୀମ ଭୋଇ ହଉଛନ୍ତି ଗୋଟେ ପୁରୁଷ ପିଲା। ରାଧା ତ ଯୁଗେ ଯୁଗେ ସ୍ତ୍ରୀ ରୂପରେ ମୋର ସାଙ୍ଗେ ଜନ୍ମ ନେଇଛନ୍। ହାଁ? କଲି ଯୁଗେ କାଁ ହେଲା ଯେ ପୁରୁଷ? କଲି ଯୁଗରେ କାଁ ହେଲା ଯେ ପୁରୁଷ ହେଲି? ଜନ୍ମ ହେଲି। ପୁରୁଷ ହେଇକରି ଜନ୍ମ ହେଲେ, ଇଟା କେନ୍ ପୁରାଣ ତେ ଯେ ପୁରାଣରୁ ତୁମେ କହ ବଲ। ଜଣା ହେଲେ ବହୁ। ଆର୍ କାଁ? ଇଟା କେନ୍ ପୁରାଣରେ ଅଛେ ଯେ ପରେ କହିନିଅ। ବେବଲେ ଯିବ। ନନିଲ। ହଁ। ବାବୁ କାଣା ବୋଇଲେ? କାଣା ବୋଇଲେ? ଯେ ଭୀମ ଭୋଇ ତ ପୁରୁଷ ଅଟନ୍ତି ବାବୁ, ସେମାନେ ସ୍ତ୍ରୀ ବେଶରେ କେନ୍ତା କରି ତାର ମାନେ ଜନ୍ମ ହେଲେ? ଜନ୍ମ ହେଲେ। ତୁମେ ତ ସ୍ତ୍ରୀ ରୂପରେ ଜନ୍ମ ହେବାର କଥା। ବେଶ, ପୁରୁଷ ରୂପରେ କେନ୍ତା? ପୁରୁଷ ରୂପରେ କେନ୍ତା କରି ତୁମେ ଜନ୍ମ ହେଇଛ? କେନ୍ ପୁରାଣରେ ଅଛେ? ଇ କଥା ଟିକେ କହ। ନନିଲ, ତୁମେ ତ ପୁରୁଷ ହେଇଥିଲ, ହଏ, ହଏ। କେନ୍ତା କରି ସ୍ତ୍ରୀ ହେଲ? ହଁ। କେନ୍ ଗାନ ମୋର୍ ସାଙ୍ଗେ ଭେଟ ପଡିଥିଲ ବୋଲଛ। ହଏ। ବୋଇଲେ ଶୁଣୁଥ ବୋଲ। ଶୁଣୁଥ। ପୃଥିବୀର ବାର ସହିନ ପାରି ବସୁଧା ମାତା ଯେ କଲେ ଗୁହାରି ଯେ କହିଲେ ଶୁଣ ପୁରୁଷ। ପୃଥିବୀର ଭାରା ସହିନ ପାରି ବସୁଧା ମାତା ଯେ କଲେ ଗୁହାରି ଯେ କହିଲେ ଶୁଣ ପୁରୁଷ। ମର୍ତ୍ତପୁରେ ଆମେ ଜନମ ହଇମୁ। ମୋର୍ ମାମୁର ଏଟା ଖରାପ ହେଲା, ମୁଇଁ ରାସ୍ତା ଯିମି। ଟିକେ ଫୋନ କର। ହେଲା କି? ଆଉ ଯଦି ଆଉ ଚାହିଁଲେ ମୀରା କହୁଛି ଆସୁନ୍। ବ୍ରହ୍ମା ବି ଆସୁନ୍। ଇମା ଶୁଣି ରାଧିକା ହୋଇଲେ ମୌନ। ଓହୋ ମଦନ ଭାରତେ ନନ୍ଦ ନନ୍ଦନ, ରାଗେ କବାଟକୁ ମାଇଲେ ଲାଥେ, ଫିଟିଲା ଖଞ୍ଜା ବୈରାଗ ସହିତେ ଶ୍ୟାମ ଭିତରକୁ ଗଲେ। ଉଠ ରହି ବୋଲି ବେନି ଭୁଜ ତୋଳି ନାରାୟଣ ନାରାୟଣ, ଏତେ କହି ପଲଙ୍କେ ବସିଲେ ନାରାୟଣ। बोलो श्याम रामचंद्र की, पवन सुत हनुमान की, अपना अपना गुरुदेव की, अपना माता पिता की, ଗ୍ରାମର ଦେବାଦେବୀ କି, ଏଇ ଗ୍ରାମର ମଙ୍ଗଳ ହଉ ବୋଲନ୍ତୁ ଏକବାର। ଗ୍ରାମବାସୀଙ୍କର ଚଲାପଥରେ ପୁଷ୍ପବୃଷ୍ଟି ବୋଲନ୍ତୁ ଏକବାର। ଜୟ ମା ସମଲେଇ କି, ଜୟ ମା ମାହେଶ୍ୱରୀ କି, ବୋଲ ମା ପୂର୍ଣ୍ଣମାସୀ କି, ବୋଲ ମା ତାରିଣୀ କି।